ହ୍ୟାଲୋ ଫ୍ରେଣ୍ଡ, ତ ଆଜି ଛେର୍‌ର ସେଟ୍ ଭଜା ହେବା। ତ ସବୁ ଧରିକରି ଭାଗି ଆସିଛେଁ, ଯେନ୍ଟା କି ପୁଟା, ଗୋଡ଼ମୋଡ଼ ସବୁ। ତ ଗୋଡ଼ମୋଡ଼ ସେନ ଏକା କାଟି କୁଟା ରେଡ଼ି କରିଦେଇଛେ, ଯେତେ କାଟବାର କାମ ସେନ ସରେଇ ଦେଇଛେ। ତ ଏଇଟା ଛୋଟିଆ ମୋଟିଆ କାମ ଇନ କରବାର ଅଛି, ଯେନ୍ଟା କି ଯେନ୍ ନଲିକେ କାଟବାର ଅଛି ଛୋଟ ପିସ୍ କରି କରି। ଆଉ ଯେନ୍ଟା କି ଗରମ ପାନି ଏଇଟା ପକାଯାଇଛେ, ଯେନ୍ଟା କି ପୁଟା ମାନେ ଟିକେ ଭଲସେ ସଫା କରବାକେ ପଡ଼ବା। ତ ଗରମ ପାନି ଇନ ଏକା ସଫା କରି ହେବା, ତ ସେ ନେଇ ବଏଲା। ତ ସେଥିର୍ ଲାଗି ଯେତେ କାଟବାର ଜିନିଷ୍ ସେନ କାଟି ଦେଇଛେ, ଯେନ୍ଟା କି ମୋଡ଼ ମାନେ ବି ଭଲସେ ପୁଡ଼େ ପୁଡ଼ା କରି କାଟି କୁଟା କରି ସଫା କରିଦେଇଛେ। ଆଉ ଯେନ୍ଟା କି ଗରମ ପାନିର କାମ ଅଛେ, ତ ସେଟା ସବୁ ପ୍ୟାକିଂ କରିଦେଲା। ତ ସେଥିର୍ ଲାଗି ଧରି ଭାଗି ଆସିଛେ ଆଉ ଘରେ ପାଏନ୍ ଗରମ କଲା ପରେ ଏଇଟା ପକେଇ କରି ସଫା କରବାର ଷ୍ଟାର୍ଟ ହେଇଯାଇଛେ। ଦେଖିପାରୁଥିବେ, ଏଇଟା ହେଇଗଲାନ। ତ ଏଇଟା ଗୁଟେ ଜାଗାରେ କାଢ଼ି ନେବେ ଏବେ। ଆଉ କାଢ଼ଲା ପରେ ଏଇଟା ଭଲସେ ଟିକେ ସଫା କରିନେବେ। ଯେନ୍ଟା କି ପାଏନ୍ ଗରମ ହେଇ ସାରିଲା ପରେ ପକେଇ ଗଲା ପରେ ଏଇଟା ଦେଖିପାରୁଥିବେ, ଉପରର ଯେନ୍ ଚମଡ଼ା ଭଲସେ ସଫା ହେଇପାରୁଛେ। ତ ବହୁତ ଗରମ ହେଲା ପରେ ଏଇଟା ସଫା ହେଇପାରବା, ନାଇଁ ହେଲେ ତ ପୁରା ଏନ୍ତା ଲଟକି ଯାଏସି ଟିକେ। ଏବେ ଗୁଟେ ଥାଳିରେ ଏଇଟା କାଢ଼ି ଦିଆଯାଇଛେ, ଦେଖିପାରୁଥିବେ, ଆରୁ ଏଇଟାକେ ଭଲସେ ସଫା କରାଯିବା। ତ କେନ୍ତା କରି ସଫା କରାଯିବା, ଭିଡ଼ିଓ ଥି କଣ୍ଟିନ୍ୟୁ ରହୁନ୍, ଆଗକେ ଜାନି ପାରବେ। ପୁଟାକେ ଦେଖିପାରୁଥିବେ, କାଢ଼ଲା ପରେ ଯେନ୍ଟା କି ସେ ଫୁଟବଲର ଯେନ୍ ଏୟାରକେ ଯେନ୍ ବାହାର କରିଦେଲା ପରେ ଯେନ୍ତା ଦିଶସି ଫୁଟବଲ, ତ ସେନ୍ତା ଭଳିଆ ଲାଗୁଛେ ଏକ୍ଜାକ୍ଟଲି, ଦେଖିପାରୁଥିବେ। ଏବେ ସଫା କରବାରଟା ସରିଯାଇଛେ, ଆଉ ଯେନ୍ଟା କି ଛୋଟ ଛୋଟ ପିସେସ୍ ଯେନ୍ଟା କି କରବାର କଥା ସେଟାକେ କଟା ଯାଉଛେ। ଆଉ ଯେନ୍ ପୁଟାକେ ବି ଗରମ ପାନି ଢୁକା ଯାଇଥିଲା, ଆଉ ଭଲସେ ସଫା କଲା ପରେ ଏବେ କଟିଂ ଚାଲିଛେ। ଆଉ ତ ଯେନ୍ ମୋଡ଼ ମାନେ ତ ସେ କାଟି କୁଟା ଦେଇଥିଲା, ଆଉ ଯେନ୍ଟା ବଡ଼ ପିସ୍ ରହେବା ତ ସେଟାକେ ଇନ କାଟା କୁଟି ଟିକେ କରାଯିବା। ଆରୁ ଏଇଟା ଦେଖିପାରୁଥିବେ, ସାଇଡ଼୍‌ରେ ପୁରା ରାଉଣ୍ଡ ହେଇକରି ବ୍ଲଡ଼ ଜମି ଯାଇଛେ, ଏଇଟା ଦେଖିପାରୁଥିବେ। ତ ସେନୁ ଏକା ଏନ୍ତା ଆନା ହେଇଛେ। ତ ଏଇଟାକେ ଛୋଟ ଛୋଟ ପିସ୍ କରି କାଟା ଯିବା ଏଇଟା। କଟିଂ କାମ ସରିଗଲା ପରେ ଏବେ ତେଲ୍ ଗରମ କରି ନେଲିନ, ଦେଖିପାରୁଥିବେ। ଆଉ ଇଆଡ଼େ ମସଲା ବି ରେଡ଼ି ରଖାଯାଇଛେ। ଇନ ଯେନ୍ଟା ବି ପିଆଜ ଆଉ ଲେସୁନ୍ ଅଦା ପେଷ୍ଟ ଇଆଡ଼େ ଅଛେ, ଆଉ ସିଆଡ଼େ ମସଲା ଅଛେ। ତ ଚାଲୁନ୍, ତେଲ୍ ବି ଗରମ ହେଇଗଲାନ, ତ ଏବେ ଷ୍ଟାର୍ଟ କରିନେବେ। ଫାର୍ଷ୍ଟ ତେଜ୍ ପତର ପକେଇ ନଉଛନ୍, ଆଉ ତେଜ୍ ପତର ପକେଇ କରି କିଛି ଟାଇମ୍ ଗଲା ପରେ ଏବେ ଯେନ୍ଟା କି ପିଆଜ ଆଉ କଞ୍ଚା ମିର୍ଚା ଯେନ୍ଟା କି ପକାବେ, ଦେଖିପାରୁଥିବେ। ଗାଇସ୍, ତ ଯେନ୍ ଗଞ୍ଜରେ ମସଲା ବନା ହେଇଥିଲା, ତ ସେ ଗଞ୍ଜ ଟିକେ ଛୋଟ୍‌ଟା, ତ ସେଥିର୍ଲାଗି ବଡ଼ ଗଞ୍ଜରେ ବନାଯିବା। ତ ସେଥିର୍ଲାଗି ଇନ ବଡ଼ ଗଞ୍ଜ ବସେଇ କରି ଇଟା ତେଲ୍ ଗରମ କରି ନେଲେନ। ଆଉ ଯେନ୍ ମସଲା ବନା ହେଇଥିଲା, ତ ସେ ମସଲାକେ ବଡ଼ ଗଞ୍ଜରେ ଇଟା ରୁକା ଯାଉଛେ, ଦେଖିପାରୁଥିବେ। ମସଲା ରେଡ଼ି ହେଇଗଲାନ, ତ ଏବେ ମାଂସ ପକେଇ ନଉଛନ୍, ଦେଖିପାରୁଥିବେ। ଆଉ ଆଜି ଟେଷ୍ଟ ବହୁତ ଭଲ୍ ଲାଗ୍ବା, କାଏଁଥିର୍ ଲାଗି ମୋର୍ ଦଦା ବନଉଛନ୍ କିନି, ସେଥିର୍ ଲାଗି। ଦେଖିପାରୁଥିବେ, ସେଟ୍ ଭଜା ରେଡ଼ି ହେଇଯାଇଛେ। ତ ଏବେ ଟେଷ୍ଟ କରବେ ବେବି, ତ ସେଥିର୍ଲାଗି ଗୁଟେ ପ୍ଲେଟ୍‌ରେ କାଢ଼ି ନେବେ। ଦେଖିପାରୁଥିବେ, କାଢ଼ି କରି ଆନଲା ପରେ ଟେଷ୍ଟ କରୁଛତ୍ ଫାଷ୍ଟ। ଭିଡ଼ିଓ ଭଲ୍ ଲାଗିଥିଲେ ଲାଇକ୍ କରବ, ସେୟାର କରବ, ଚ୍ୟାନେଲ୍ ଥି ନୂଆ ଆସିଛ ବୋଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିନେବ।